ଶୁନବାର୍ ଲାଗି ପାଇଥିଲି, ଆଜିକାଲି ଫାଇନାନ୍ସରେ ସବୁ କିଛି ମିଲିପାରୁଛେ, ଯେନ୍ତାକି ଗ୍ରାଇଣ୍ଡର, ଇଣ୍ଡକ୍ସନ୍, ପ୍ରେସର କୁକର ଆଉ ପଙ୍ଖା ପତର ଇତ୍ୟାଦି। ତ ଆସନ୍ ଗୁଟେ ଦୁକାନକେ ଦେଖମା ଆର୍ ସେମାନଙ୍କର ମାଲିକ ସାଙ୍ଗେ କଥା ହେମା ଯେ କାଣା କାଣା ଆକ୍ଚୁଆଲି ସେମାନେ ଫାଇନାନ୍ସରେ ଦଉଛନ୍। ବାଜାଜ ଫାଇନାନ୍ସ ଆପଣଙ୍କର ଲାଗି ଗୁଟେ ଖୁସିର ଖବର ଆନିକି ଦେଇଛେ। କମ୍ ଆମାଉଣ୍ଟରେ ବି ଚାହିଁଲେ ଆପଣ ଫାଇନାନ୍ସରେ ନେଇପାରବେ। କମ୍ ଆମାଉଣ୍ଟ ବୋଇଲେ କାଣା? ଯେନ୍ତାକି grinder, induction, stand fan, table fan, ତାପରେ ହେଇଗଲା ଆପଣଙ୍କର ହୋମ୍ ଥିଏଟର, ଇ ସବୁ ସାମାନ ବି ଆପଣ ଫାଇନାନ୍ସରେ ନେଇପାରବେ। ଆଉ ଆମେ ରଥଯାତ୍ରାକେ ନେଇକିନା ଗୁଟେ ସ୍ପେଶିଆଲ ଅଫର୍ ରଖିଛୁଁ। ଇ ସାମାନ ଉପରେ ଆପଣ ଆମନୁ 3000 ଟଙ୍କା ସାମାନ ନେଇକରି ଯଉନ୍, ଗୁଟେ ଆମେ ଆପଣଙ୍କୁ ଗୁଟେ ଭଲ୍ ଗିଫ୍ଟଟେ ଦେମୁ। ଇଟା ଅଫର୍ ହଉଛେ 25 ତାରିଖରୁ 5 ତାରିଖ ତକ୍। ମେନଲି ରଥଯାତ୍ରାକେ ନେଇକିନା ଇ ଅଫର୍ଟା ଆମର ଆଡ଼ୁ ରଖାହେଇଛେ। ତ ଆପଣକେ ଯଦି କମ୍ ରେଟ୍ର ଆମାଉଣ୍ଟର ଯଦି ଆପଣଙ୍କୁ ଦରକାର ବି, ଆପଣ ଏ ପଇସା ଯଦି ନାଇନ, ଆମେ ଆପଣଙ୍କୁ ଫାଇନାନ୍ସ କରିକିରି ଦେମୁ।